ମମତା ଅଗ୍ରୱାଲ, ବରଗଡ଼ର ବାସିନ୍ଦା। ଦେଖୁନ୍, ଇଟା ତ ଦୁର୍ଭାଗ୍ୟର କଥା ହେ ଯେ ତାର୍ ମାନେ ବରଗଡ଼ରେ 40ଟା ନକଲି ଶିକ୍ଷକ ଧରା ପଡ଼ିଛନ୍। ଆଉ ବହୁତ ତାର୍ ମାନେ ଦୁଃଖ ଲାଗୁଛେ ସେ ଜିନିଷ୍ ମାନେ ଶୁନିକରି। କାଁ ହେଲା ଯେ ନା, ଦେଖୁନ୍, ପଢ଼ା ଲିଖା ଆମର ବରଗଡ଼ରେ କାଣା ଓଡ଼ିଶାରେ ସବୁ ଜାଗାରେ ଭରିଛନ୍। ଆଉ ନକଲି ଶିକ୍ଷକ ମାନକେ କେନ୍ତା ତାର୍ ମାନେ ସେମାନଙ୍କୁ ଚାକିରି ଦିଆଯାଉଛେ, ଆର୍ କେନ୍ ବେସିକ୍‌ରେ ଦିଆ ହଉଛେ, ସେ ସବୁ ଜିନିଷ୍ ମାନେ କିଛି ଚେକ୍ ବି ନାଇଁ କରବାର୍ ଯେନ୍ ସରକାର ସେ ଟାଇମ୍‌ରେ ଥିଲେ। ଆଉ 40ଟା ବେଲେ ମାଇନେ ରଖୁଛେ, 40-40 ଜଣକେ ତାର୍ ମାନେ ନକଲି ସାର୍ଟିଫିକେଟ୍‌ରେ ଦିଆ ହଉଛେ। ଯଦି ସେମାନେ ଯଦି ତାକର ଦକ୍ଷତା ନାଇନ ସେମାନେ ପାଇଛନ୍, ଆଉ ଆମର ଯେନ୍ ମାନେ ପଢ଼ିକରି ଇହାଦେ ବେକାରୀ ବୁଲୁଛନ୍, ସେମାନେ ଯାହାର ଦକ୍ଷତା ଅଛି, ସେମାନେ ସେ ଜାଗାରେ ରହବାର୍ କଥା। ଲେକିନ୍ ସେ ଏତ୍କି ପଢ଼ା ଲିଖା ଥାଇକରି ବି ପିଲାମାନେ ଇହାଦେ ବେକାରୀ ବୁଲୁଛନ୍, ଆଉ ଯାହାର ଦକ୍ଷତା ଅଛି ସେମାନେ ଚାକିରି ନକରି ନାଇଁ ପାଇବାର୍, ଆର୍ ସେମାନେ ଖାଲି ବସିଛନ୍। ଆର୍ ଯେନ୍ ମାନେ ତାର୍ ମାନେ ଚିଟିଂ କରୁଛନ୍, ସେମାନେ ଯାଇକରି ରାଜଗଦିରେ ବସିକରି ସେମାନେ ରାଜ କରୁଛନ୍। ଆର୍ ଏତ୍କି ଏତ୍କି ଦରମା ଯେନ୍ ବରଷ ପାଇଛନ୍, ସେଟା ତାଙ୍କର ହକ୍ ସେଟା ନାଇଁସି। ଆଉ ସବୁ ଜିନିଷ୍‌ର ଇନକ୍ୱାରି ହେବାର୍ କଥା, ସବୁ ଜିନିଷ୍‌ର ପ୍ରପରଲି ତାର୍ ମାନେ ଦେଖବାର୍ କଥା କି ସେ ଯୋଗ୍ୟତା ଅଛେ କି ନାଇଁନ, ତାର୍ ସାର୍ଟିଫିକେଟ୍ ତାର୍ ମାନେ ରିଏଲ୍ ଏ କି ନାଇଁ ସେ। ତ ଫେକ୍ ଫେକ୍ ତାର୍ ମାନେ ସାର୍ଟିଫିକେଟ୍ ମାନକେ ଏତ୍କି ଏତ୍କି ତାର୍ ମାନେ 40-40 ଜଣକେ ତାର୍ ମାନେ ଶିକ୍ଷକ ଭାବେ ଦେବାର୍‌ଟା କିନି, ଏଟା ବହୁତ ବହୁତ ଗଲତ ହଉଛେ। ଆଉ ହଁ, ସେମାନଙ୍କର ଉପରେ ଦୃଢ଼ କାର୍ଯ୍ୟାନୁଷ୍ଠାନ ଗ୍ରହଣ ହେବାର୍ କଥା। ଆଉ ଏଟା ମୋର୍ ପବ୍ଲିକ ହିସାବରେ ମୋର୍ ଗୁଟେ ଦାବି ଏ।